ଆପଣମାନଙ୍କୁ ଫେର୍ ଥରେ ସ୍ୱାଗତମ ଆମର ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ କେ। ଆସୁନ୍ ଆର୍ ଆପଣଙ୍କର ମନ ପସନ୍ଦ ଶାଢ଼ୀ ମାନେ ଘିନି କରି ନଉନ୍। ନଉନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେର୍ କେ ପହଞ୍ଚି ଗଲିନ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ମାଲତି ସୁବର୍ଣ୍ଣପୁର, ଗୁଣେରପୁର ମଝିନୁ ଅଛେ। ଆପଣମାନେ ତାଙ୍କର ଆଗରୁ ଆମର ଚ୍ୟାନେଲରେ ଗୁଟେ କି ଯୁଡ଼େ ଭିଡିଓ ଆସିଥିଲା, ଆଉ ଆପଣମାନେ ବହୁତ ହି ପସନ୍ଦ କରିଥିଲେ। ବହୁତ ହି ବଡ଼ ମେଗା ହୋଲସେଲ ଶୋରୁମ୍ ହେ ସମ୍ବଲପୁରୀ ଶାଢ଼ୀର, ଆଉ ବହୁତ ବେପାରୀ ତାଙ୍କନୁ ସମ୍ବଲପୁରୀ ଶାଢ଼ୀ ମାନେ ନେସନ୍, ଆଉ ହେନ୍ତା ଜାଗାକେ ପହଞ୍ଚି ଯାଇଛେ, ଯେହେତୁ ଆପଣମାନେ ବହୁତ ହି ପସନ୍ଦ କରସନ୍ ନୂଆ ନୂଆ ଜାଗାନୁ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି। ଆଉ ଆଜିକା ପୁରା ଖାସ୍ ଖାସ୍ କ୍ୱାଲିଟି ବାଲା କଲେକ୍ସନ ଦେଖମା, ଯେନ୍ଟା କି ପୁରା ଦେଖୁନ୍ ସାର୍ ହି ଆପଣମାନେ ପସନ୍ଦ କରବେ, ସବକନୁ ୟୁନିକ୍, ଯେନ୍ଟା ମାର୍କେଟରେ କାହିଁ ଦେଖବାର୍ ଲାଗି ନାଇଁ ମିଲେ, ଆଉ ପୁରା ହୋଲସେଲ ରେଟ୍, ଚିପ୍ ପ୍ରାଇସରେ ସମ୍ବଲପୁରୀ ଶାଢ଼ୀ ମାନେ ମିଲିଯିବା ତାଙ୍କର ଦୁକାନରେ। ତ କେନ୍ତା ଶାଢ଼ୀ କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, କେନ୍ ଲୋକେସନ ଅଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ଜାଗାନୁ ରହବା। ଲୋକେସନଟା ଆମର ଧନୁପାଲି ଆଡୁ ଆସଲେ ଆପଣ ମାଲତି ଗୁଣେରପୁର ଆସବେ। ମାଲତି ଗୁଣେରପୁର ସେ ଯେନ୍ ମାଲତି ଗୁଣେରପୁର ଏ ଛକେ ପଡବା, ହେନୁ ଆପଣ ଲେଫ୍ଟ ହ୍ୟାଣ୍ଡ ସାଇଡରୁ ମାଲତି ସୁବର୍ଣ୍ଣପୁର 1 କିଲୋମିଟର ପଡବା। 1 କିଲୋମିଟର ପଡବା, ମାଲତି ସୁବର୍ଣ୍ଣପୁର ଏଟା 1 କିଲୋମିଟର ପଡବା। ଏଟା ଆମର ସାଇନ ବୋର୍ଡ ଅଛେ, ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍, ମା ସମଲେଶ୍ୱରୀ ରେଡିମେଡ ଗାର୍ମେଣ୍ଟ ଲିଖା ହେଇଛେ। ଏଟା ଗୁଟେ ମାତ୍ର ଘର ହିଁ ପଡବା। ଦେଖୁନ୍, ଆସଲା ବେଲେ ରାଇଟ ସାଇଡରେ ପଡବା ଏଟା। ଦେଖୁନ୍, ମାନେଶ୍ୱର ଗଲା ରାସ୍ତା ନାଇଁ ଏଟା? ହଁ, ଏଟା ମାନେଶ୍ୱର ଯିବା ଏନୁ 4 କିଲୋମିଟର। 4 କିଲୋମିଟର। ଦେଖୁନ୍, ମାନେଶ୍ୱର ପଡବା। ଏଟା ହେଲା ତାଙ୍କର ଦୁକାନ। ଦେଖୁନ୍, ବହୁତ ହି ବଡ଼ ମେଗା ଶୋରୁମ୍ ହେ, ଆପଣମାନେ ଆସବେ ବେଲେ ଦେଖବାର୍ ଲାଗି ପାଇବେ। ଦେଖୁନ୍, କିଛି ଏନ୍ତା ପ୍ରକାରର ଦୁକାନର ଏଟା ଦେଖବାର୍ ଲାଗି ପାଇବେ। ଦେଖୁନ୍, ଆପଣମାନେ ଯଦି ଆଇବେ ତ ଯାଉଁ ଭିତରେ ଯିମା, ଦେଖମା। ତାଙ୍କର ଦୁକାନ କେ ଆସବେ ବେଲେ କିଛି ଏନ୍ତା ସବୁ ଦେଖବାର୍ ଲାଗି ପାଇବେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍, ସବୁ କିଛି ପାଇପାରବେ ଦୁକାନେ। ଏଟା ଦେଖୁନ୍, ଥାନ୍ ନୁ ନେଇକରି ଦେଖୁନ୍, ରେଡିମେଡ ଆଭେଲେବଲ ଅଛେ। ଇଆଡ଼େ ଦେଖୁନ୍, ଡ୍ରେସ୍ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ସବୁ ପ୍ରକାର ଦେଖୁନ୍, A two Z dhoti, ଗାମଛା ନୁ ନେଇକରି ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ କିଛି ତାଙ୍କର ଦୁକାନରେ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍, ଇଆଡ଼େ ଦେଖୁନ୍, ପାଟ ସେକ୍ସନ ଅଛେ, ପାଟର ବି ଦେଖୁନ୍ ଭରପୁର କଲେକ୍ସନ ଅଛେ, ଫୁଲ୍ ଟିସୁ, ହାଫ୍ ଟିସୁ। ଇଆଡ଼େ ଦେଖୁନ୍, ଧୋତି, ଗାମଛା ସବୁ ଯୋଡ଼ା ଯୁଡ଼ି ସବୁ ନୁ ଆଭେଲେବଲ ଅଛେ। ଇଆଡ଼େ ବି ଦେଖୁନ୍, ସବୁ କଲେକ୍ସନ, ସମ୍ବଲପୁରୀ କଲେକ୍ସନ ଗୁଟେ ଦୁକାନୁ ପାଇପାରବେ। ତ ଯାଉଁ ତାଙ୍କନୁ ପଚରାମା। ତ ଦିକୁ ଫେରକା ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆର୍ ଦୁକାନର ଆଡ୍ରେସ ଫେରକା କହିଦଉନ୍। ଆମର ଦୁକାନର ନାଁ ହଉଛେ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍। ଆମର ଦୁକାନର ଆଡ୍ରେସ ହଉଛେ ମାଲତି ଗୁଣେରପୁର, ମାଲତି ସୁବର୍ଣ୍ଣପୁର। ଆମର ଏଟା ଅଛେ ଧନୁପାଲି ଆଡୁ ଆସବେ ବେଲେ, ସମ୍ବଲପୁର ଧନୁପାଲି ଆଡୁ ଆସବେ। ସମ୍ବଲପୁର ଧନୁପାଲି ଆଡୁ ଆସବେ ବେଲେ ମାଲତି ଗୁଣେରପୁରରୁ ଲେଫ୍ଟ ହ୍ୟାଣ୍ଡ ସାଇଡରେ 1 କିଲୋମିଟର ଆସବାର ପଡବା। ହେନୁ ମାଲତି ସୁବର୍ଣ୍ଣପୁରରେ ଆମର ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ ହ୍ୟାଣ୍ଡଲୁମ୍ ଦୁକାନଟା ଅଛେ। ଆର୍ ଯଦି ବି ଯେନ୍ ମାନେ ବାହାରୁ ଆସବେ ତ ବିଲକୁଲ ଜାନି ବି ନା ପାରନ୍, ତାଙ୍କର ଯେନ୍ ମୋବାଇଲ ନମ୍ବର ଦିଆହେଇଛେ, ସେ ନମ୍ବରରେ କଲ୍ କଲେ ନିଜେ ଗାଇଡେନ୍ସ କରିଦେବେ, କେନ୍ ବାଟୁ ଆସବେ ବେଲେ ଆପଣଙ୍କୁ ସୁବିଧା ହେବା, ଆଉ କି ନା ତ ଗୁଗଲ ମ୍ୟାପ୍ର ବି ଲୋକେସନ ପଠେଇଦେବେ ବେଲେ ଆପଣଙ୍କୁ ଡାଇରେକ୍ସନ ସେଟ୍ କରିକି ଆସବାର ଲାଗି ସୁବିଧା ହେଇଯିବା। ଏଟା ତ ଦୁକାନ କେ ଆସିକି ଯେନ୍ ମାନେ ନେବେ, ଯାହାକେ ଦେଖାବା, ଅନଲାଇନ ମଗାଲେ ବି ପଠାବେ ନାଇଁ? ଅନଲାଇନ ବି ପଠେଇଦେମୁ। ଅନଲାଇନ ବି ଦିଆ ହଉଛି, ବହୁତ ହି ବଢ଼ିଆ ସର୍ଭିସ। ଯାହାନି ଯାହାକେ ଦେଖାବା ଶାଢ଼ୀ ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନି ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ବୁକିଂ କଲେ 3ରୁ 4 ଦିନ ଭିତରେ ଆପଣଙ୍କ ନିକେ ପହଞ୍ଚେଇ ଦିଆହେବା। ତ ଏଟା ଘିନବାର ପ୍ରୋସେସ ଥିଲା। ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆମେ ସବୁ ନୂଆ କଲେକ୍ସନ ଦେଖମା ଆଜି, କଟନ ଶାଢ଼ୀ, ପାଟ ଶାଢ଼ୀ, ସବୁ ଆମର ଡ୍ରେସ ସେଟ୍, ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ହଁ। ଆଉ ଆପଣ ଶୁନିଥିଲୁ ହୋଲସେଲ ବି କରସନ୍? ସବୁ ଆମର ପ୍ରାୟ ହେ ତ ହୋଲସେଲ ଆଏ ମ୍ୟାକ୍ସିମମ୍। ଆଉ ରିଟେଲ ହେନ୍ତା କଷ୍ଟମର ଆଏସନ୍, ବାକି ମ୍ୟାକ୍ସିମମ୍ ହୋଲସେଲ ଆଏ। ହୋଲସେଲ ଆଏ। ଯେନ୍ ମାନେ ନୂଆ ବେପାରୀ ଅଛନ୍, ଯଦି ସମ୍ବଲପୁରୀ ଶାଢ଼ୀ ନେବାର୍ ଲାଗି ଚାହୁଁଛନ୍ ବେଲେ ଆସିକି ନେଇ ବି ପାରବେ। ଆସିକରି ନେଇ ପାରବେ। ନେଇ ପାରବେ। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ଏଟା ସବୁ କମ୍ ରେଟ୍ର ପହଲା ଦେଖମା। କମ୍ ରେଞ୍ଜର ହିଁ ଦେଖମା। ହଁ। ଆମର ଏଟା ଷ୍ଟାର୍ଟିଂ ଅଛେ, ଏଟା 2800। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ମାତ୍ର 2800 ଟଙ୍କା ପଡ଼ବା। ଦେଖୁନ୍, ଏଟା ଷ୍ଟାର୍ଟିଂ ରେଞ୍ଜ। ସବୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍, ସବୁ ଶାଢ଼ୀ, ସବୁ କଲେକ୍ସନ ଆପଣମାନେ A two Z ଯାହା ଦରକାର ସବୁ ଗୁଟେ ଦୁକାନରୁ ପାଇଯିବେ। ଏଟା ବି ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇ କଲେକ୍ସନ। ଏଟା ବି 2800 ଟଙ୍କା। ଏ ଦେଖୁନ୍, ମାତ୍ର 2800 ଟଙ୍କା ପଡ଼ବା। ବହୁତ ହି ଜବରଦସ୍ତ କଲେକ୍ସନ। ତାରପରେ ଦେଖମା, ଆପଣମାନେ ଦେଖୁଛନ୍ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ। ଏଟା ଅନଲାଇନ ବି ମଗେଇ ପାରବେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ଦେଖୁନ୍, ଏଟା ଆଞ୍ଚଲ, ଏଟା ବଡି ସେଟ୍ଟା। ଏଟା 3300 ଆସବା। ମାତ୍ର 3300 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା, ଏଟା ଗୋଟେ ଦେଖୁନ୍ କେତେ ବଢ଼ିଆ ରାମା ଗ୍ରୀନ କଲର ଟାଇପ୍ର ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଏଟା ବି 3300 ଆସବା। ଏ ଦେଖୁନ୍, ମାତ୍ର 3300 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାପରେ ଦେଖମା, ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ସବୁ ନୂଆ ନୂଆ ଡିଜାଇନ ଦେଖବାର୍ ଲାଗି ମିଲୁଛେ ଦେଖୁନ୍ ମାର୍କେଟରେ ଯେନ୍ଟା। 2600 ଟଙ୍କା। 2600 ଟଙ୍କା ଦେଖୁନ୍, ଆଭେଲେବଲ ଯେନ୍ଟା ମାର୍କେଟରେ ବି ନାନ କାଇଁ, ସେଇ କଲେକ୍ସନ ତାଙ୍କର ଦୁକାନେ ଦେଖବାର୍ ଲାଗି ମିଲୁଛେ। ଯେହେତୁ ବଡ଼ ହୋଲସେଲର ଆନ୍, ସବୁ କ୍ୱାଲିଟି, ସବୁ ନୂଆ ନୂଆ ଡିଜାଇନ, ଅପଡେଟେଡ୍ କଲେକ୍ସନ ତାଙ୍କର ଦୁକାନରେ ପାଇପାରବେ। ଏ ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା, ଟ୍ରିପଲ ସପ୍ଟାରେ ଅଛେ ଦେଖୁନ୍। ଏ ଦେଖୁନ୍, ସପ୍ଟା ଟାଇପର ଡିଜାଇନ, ଏଟା ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା 2900 ଆସବା। ମାତ୍ର 2900 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ, ସପ୍ଟା ଡିଜାଇନ ଥାଇକରି ଆପଣମାନେ ନେଇପାରବେ। ତାରପରେ ଦେଖମା, ଅରେଞ୍ଜ କଲର, ମେରୁନ୍ ଧଡ଼ି ଆଁଚଲରେ ଅଛେ। ଏଟା ବଜେଟ ଫ୍ରେଣ୍ଡଲି ଶାଢ଼ୀ ଦେଖାଯାଉଛେ, ଆଗକେ ଦେଖାବା ଫୁଲ ଟିସୁ, ହାଫ ଟିସୁ, ନିଗିରି, ପିଓର ପାଟ, ସବୁ ପ୍ରକାର କଲେକ୍ସନ। ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, କମ ରେଞ୍ଜ ହେଲେ ବି। 2900 ଆସବା। 2900 ଟଙ୍କା, କମ ରେଞ୍ଜ ହେଲେ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖବାର୍ ଲାଗି ମିଲୁଛେ। ଏ ଦେଖୁନ୍, ହାଫ ହାଫରେ ଅଛେ। ଏ ଦେଖୁନ୍ ଆଁଚଲ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ହାଫ ହାଫରେ ଆପଣମାନେ ନେଇପାରବେ। ଏଟାର ପ୍ରାଇସ୍ କେତେ କହିଲେ କି? ଏଟା 2700 ଆସବା। 2700 ଟଙ୍କା ଦେଖୁନ୍, ମାତ୍ର 2700 ଟଙ୍କା। ତାରପରେ ଦେଖମା, ୟେଲୋ କଲରରେ ଅଛେ। ଆର ଦେଖୁନ୍, ଧଡ଼ିରେ ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କମ ରେଟରେ ଦେଖୁନ୍, ଏନ୍ତା କଲର କ୍ୱାଲିଟି, ଏନ୍ତା କମ୍ବିନେସନ ଆପଣମାନେ କାହିଁ ଦେଖବାର୍ ଲାଗି ବି ନା ପାନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା 3000 ଆସବା। ମାତ୍ର 3000 ଟଙ୍କା। ଦେଖୁନ୍, ଆପଣମାନେ ଯେନ୍ମାନେ ପସନ୍ଦ ଲାଗୁଛେ, ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ ବି ଆପଣଙ୍କର ଘର ଯାକ ପହଞ୍ଚିଯିବା। ତାରପରେ ଦେଖମା ଆଁଚଲ। ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, କେତେ ବଢ଼ିଆ ଦିଶୁଛେ। ଆଉ ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ ଏ କଲେକ୍ସନ। ଏଟା 3200 ଆସବା। 3200 ଟଙ୍କା। ଦେଖୁନ୍, ପେପର ବର୍ଡର ଥାନ, କେତେ ବଢ଼ିଆ କ୍ୱାଲିଟି, ମାତ୍ର 3200 ଟଙ୍କାରେ। ତାରପରେ ଦେଖମା, ସେ ଆମର ଛଅ ଧଡ଼ି ଟାଇପର ଡିଜାଇନ ଅଛେ ଦେଖୁନ୍, ଏଟା ପେପର ବର୍ଡର ଥାନରେ, ଏଟା ଦେଖୁନ୍ ଆଁଚଲ। ଇଦି ବ୍ଲାଉଜ ପିସ୍ ମାନେ ଆସିବା? ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥିରେ ବ୍ଲାଉଜ ପିସ୍ ଆସବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଟାର ଦାମ? ଏଟା 3200। ଏଟା ବି ମାତ୍ର 3200 ଟଙ୍କା। ଦେଖୁନ୍ କେତେ ବଡ଼ ଡିଜାଇନ, ହୋଲସେଲର ନୁ ଘିନୁନ୍ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଟେରାକୋଟା ଡିଜାଇନ ଅଛେ ଏଟା ଦେଖୁନ୍। ଏଟା ହେଲା ଆଁଚଲ, ଏଟା ହେଲା ବଡିଟା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ କଲେକ୍ସନଟା, ଆପଣମାନେ ନେଇପାରବେ। 3700 ଆସବା। ମାତ୍ର 3700 ଟଙ୍କାରେ ଦେଖୁନ୍ ଆପଣମାନେ ଏଟା ନେଇପାରବେ। ତାରପରେ ଦେଖୁନ୍, ପେପର ବର୍ଡର ଥାନ, ପ୍ଲେନ୍ ବାଲା ଏଟା ବହୁତ ଚଲସି ଶାଢ଼ୀ। ଏଟା ଦେଖୁନ୍, ପିଙ୍କ କଲରରେ ଅଛେ। ଏଟା ଆଁଚଲ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। 3200 ଆସବା ଏଟା। ମାତ୍ର 3200 ଟଙ୍କାରେ ଆପଣମାନେ ଏଟା ମଗେଇ ପାରବେ। ତାରପରେ ଦେଖମା। ଏଟା ୟୁନିକ୍ ଡିଜାଇନରେ ଅଛେ ଏଟା। ପୁରା ୟୁନିକ୍, ଫାର୍ଷ୍ଟ ଟାଇମ୍ ମୁଇଁ ବି ଦେଖୁଛେଁ। ଆମକସି ଡିଜାଇନ ଅଛେ ତଲେ ଦେଖୁନ୍, ଆର କେନ୍ତା କଲର, ଲାଇଟ୍ କଲରରେ ସୂତାରେ ଅଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ପୁରା ମଡର୍ନ ଅଛେ ଏ ଶାଢ଼ୀ। ମଡେଲ ପିନ୍ଧା ଶାଢ଼ୀ, ତାର ମାନେ ସେଲିବ୍ରିଟି ମାନଙ୍କର ଚଏସ୍ ଦେଖୁନ୍ ଏନ୍ତା ଶାଢ଼ୀ। ଆପଣମାନେ ଦେଖବାର୍ ଲାଗି ପାଇବେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନ। 4800 ପଡ଼ବା। ଏଟା 4800 ଟଙ୍କା ପଡ଼ବା ଦେଖୁନ୍, ଆପଣମାନେ ନେଇପାରବେ। ଏଟା ବୋଇତ ଡିଜାଇନ ଆସବା। ପେପର ବର୍ଡର ଥାନରେ ଦେଖୁନ୍ ବୋଇତ ଡିଜାଇନ ସବୁ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ ଏନ୍ତା ଏନ୍ତା ଡିଜାଇନ ମାନେ ଦେଖୁନ୍। ଦେଖୁନ୍, ଆଁଚଲଟା କିଛି ଏନ୍ତା ପ୍ରକାରର ଅଛେ। ବୋଇତ ଡିଜାଇନରେ ଆଁଚଲ ଅଛି। ଆଉ ଏଟା ବଡିରେ ବି ଏଟା ହେଲା ତାର ବଡି ସେଟଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ ଏ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଟା ଦେଖୁନ୍, ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଏଟା ବି ଦେଖୁନ୍, ବହୁତ ହି ଚଲସି ଶାଢ଼ୀ। ଆର ସବୁ ଜାଗାନେ ଦେଖବାର୍ ଲାଗି ନାଇଁ ମିଲେ। ଆଁଚଲ ଦେଖୁନ୍ କେତେ ଫିନିସିଂ ଅଛେ। ସବୁଥି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ତ ସବୁଥି ଆସବା, ପଚରାବାର ବି ନା ପଡ଼େ। ଆପଣ ଯଦି ଭଲସେ ଦେଖି ନା ପାରଲେ, ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ତାର ପ୍ରାଇସ୍? ଏଟା 3700। ମାତ୍ର 3700 ଟଙ୍କା। ତାରପରେ ଦେଖମା, ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍, ମାଛ ଧଡ଼ିରେ ଅଛେ, କେନ୍ତା ସାଇନିଂ ହଉଛେ ଶାଢ଼ୀର। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବଡିଟା ଦେଖୁନ୍। 5700 ଆସବା। ମାତ୍ର 5700 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବେ ବହୁତ ହି ବଢ଼ିଆ ଲାଗବା, ସୁନ୍ଦର ଲାଗବା କଲେକ୍ସନଟା। ତାରପରେ ଦେଖୁନ୍, ପରଭା ଡିଜାଇନ, ଟେରାକୋଟା ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। ଏଟା 5000 ଆସବା। ଏଟା ବି ଦେଖୁନ୍, ମାତ୍ର 5000 ଟଙ୍କାରେ ଆସିଯିବା। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ପରଭା ଡିଜାଇନ ବହୁତ ହି ସୁନ୍ଦର ଦିଶୁଛେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, କୋଣାର୍କ ଚକ୍ରର ଆଁଚଲ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଦେଖୁନ୍ ଏଇ କଲେକ୍ସନଟା। 5500 ଆସବା ଏଇଟା। ମାତ୍ର 5500 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖମା, ବେବି ପିଙ୍କରେ ଅଛେ, ସିଙ୍ଗଲ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍ କଲେକ୍ସନ ଆପଣମାନେ। 4500 ଆସବା ଏଇଟା। ମାତ୍ର 4500 ଟଙ୍କା ପଡ଼ବା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖା ହେବା, ଆପଣ ଖାଲି ୱେଟ୍ କରୁଥାଉନ୍। ଏଇଟା ଦେଖୁନ୍, ଧୀରେ ଧୀରେ କରି ଆମେ ଅପର ରେଞ୍ଜକେ ଯାଉଛାଁ। ଦେଖୁନ୍, ଡବଲ ଷ୍ଟାର ସପ୍ଟା ଅଛେ, ବଜେଟ ଏଇଟା। ଏ ଦେଖୁନ୍ ଆଁଚଲ, ବଢ଼ିଆ ଲାଗୁଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀ ମାନେ। ଆଉ ବଡି ଦେଖୁନ୍। ଏଇଟା 5400 ଆସବା। ମାତ୍ର 5400 ଟଙ୍କାରେ ଦେଖୁନ୍ ଡବଲ ଷ୍ଟାର ସପ୍ଟା। ସବୁ ହୋଲସେଲ ରେଟ୍ ହେ। ସବୁ ଏଇଟା ହୋଲସେଲ ରେଟ୍ ହେ ଆମର। ହୋଲସେଲ ରେଟ୍ ବୋଲି ଆପଣଙ୍କୁ ଦେଖୁନ୍ ବହୁତ ଶସ୍ତା ଦାମରେ ମିଲି ଯାଉଛେ। ଏ ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ବଡି। ଦେଖୁନ୍ ଟେରାକୋଟାର ଚକ୍ର ଡିଜାଇନରେ ଅଛେ। ଏଇଟା 5800 ଆସବା। ଏଇଟା ଦେଖୁନ୍ ମାତ୍ର 5800 ଟଙ୍କା। ଦେଖୁନ୍ ବହୁତ ହି କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖୁନ୍ କେତେ ସାଇନିଂ ଆଉଛେ ଶାଢ଼ୀଟା ବି। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ ବି। ଏଇଟା 4000 ଆସବା। ମାତ୍ର 4000 ଟଙ୍କା। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଇଟା ଦେଖୁନ୍, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କଲସ ଡିଜାଇନ ଥାଇକରି ଦେଖୁନ୍ କେତେ ବଢ଼ିଆ ହାତୀର। ଏଇଟା 5100 ଆସବା। ମାତ୍ର 5100 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ, ବହୁତ ହି ବଢ଼ିଆ ସ୍ପେଶାଲ କଲେକ୍ସନ। ତାରପରେ ଦେଖମା। ଏଥିରେ ଗୋଟେ କଲର ଦେଖା ହେଇଥିଲା, ଏଥିରେ ଆଉ ଗୋଟେ କଲର ଏଇଟା ଅଛି। ରାମା ଗ୍ରୀନରେ ବ୍ଲାକ୍। ଏଇଟା ରାମା ଗ୍ରୀନରେ ବ୍ଲାକ୍, ବଢ଼ିଆ ଲାଗୁଛେ କଲରଟା ବି। ମାତ୍ର 4500। ମାତ୍ର 4500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ଜବରଦସ୍ତ କଲେକ୍ସନ। ତାରପରେ ଟେରାକୋଟାର ପରଭା ଡିଜାଇନ ଅଛି ଏଇଟା। ଆଉ କଲର ଦେଖୁନ୍, ଏଇ କଲରର ସବସେ ଜ୍ୟାଦା ଚାହିଦା। ଏଇଟା ବ୍ରାଉନରେ ରେଡ୍ ଅଛି। ଇତାର ବହୁତଟେ କଲର ମାନେ ଅଛେ, ସବୁ ତ ଭିଡିଓରେ ଦେଖେଇ ନାଇଁ ହୁଏ। ବାକି ବହୁତଟେ ତାର କଲର ମାନେ ଅଛେ। ମାନେ ଆଭେଲେବଲ ଅଛି। ଆପଣମାନେ ଭିଜିଟ କରିବେ ବେଲେ ସେ କଲେକ୍ସନ ମାନେ ଦେଖିପାରବେ। ବହୁତ ସାରା କଲେକ୍ସନ ତାକର ଦେଖବାର୍ ଲାଗି ମିଲବା, ଯେନ୍ଟା ଆପଣ ଭାବି ବି ନାଇଁ ଥିବେ, ହେନ୍ତା ହେନ୍ତା କଲେକ୍ସନ ତାକର ଦୁକାନେ ମିଲି ଯାସି। ତାରପରେ ଦେଖମା ଏଇଟା। ପାଟ କଟନରେ। ଏଇଟା କଟନ ପାଟ। ହଁ, କଟନ ପାଟରେ। ଏ ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଡବଲ ବର୍ଡର ଅଛେ। 6800 ଆସବା। ଏ ଦେଖୁନ୍, 6800 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ତାରପରେ ଦେଖମା, ଏ ଦେଖୁନ୍ ଧାନ ଚାଷର ଦେଖୁନ୍ ଶାଢ଼ୀ, କେନ୍ତା ଧାନ କେନ୍ତେ ଚାଷ କରାସନ୍, ପଲ୍ହା କେନ୍ତେ ରୁଆ ହେସି, କେନ୍ତେ ଜୁତୁଛନ୍ ଖେତ୍, ଖେତ୍ ଜୁତାନୁ ନେଇକରି ଧାନ ଦାଏବାର ଯାକ ସବୁ ଅଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଡିଜାଇନର ଶାଢ଼ୀ ଏଇଟା କୁହାଯାଏସି। ଏଇଟା କଟନ ପାଟରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। କନସେପ୍ଟ ବାଲା ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ଏଇଟା ଆଠଟା ବର୍ଡରରେ ଅଛେ, ବହୁତ ବଢ଼ିଆ ଲାଗୁଛେ, ଆପଣମାନେ ନେଇପାରବେ। ତାର ପ୍ରାଇସ୍? ଇତାର ପ୍ରାଇସ୍ ଆଏବା 10,000। 10,000 ଟଙ୍କା। ଏଇ ଟାଇପର ପିନ୍ଧିଛନ୍ ବି ନାଇଁ ନା? ହଁ, ଏଇଟା ପିନ୍ଧିଛନ୍। ଟାଇପର ଦେଖୁନ୍, ସେ ପ୍ୟାଟର୍ନରେ ହେ, ଏଇଟା ଟିକେ ଡିଜାଇନ ଅଲଗା ଅଛି। ଦେଖୁନ୍। ସବୁଥିର ବହୁତଟେ ଭେରାଇଟି ଅଛି, ଏତେ ତ ଦେଖେଇ ନାଇଁ ହୁଏ। ବାକି ବହୁତଟେ ଭେରାଇଟି ଆମର ପାଖେ ଅଛି। ଏକ୍ଜାକ୍ଟ ସେମ୍ ଶାଢ଼ୀ ବି ମାଗବେ, ଏନ୍ତା ମିଲିଯିବା ତ? ହଁ, ଏକ୍ଜାକ୍ଟ ମିଲିଯିବା। ମିଲିଯିବା, ଦେଖୁନ୍, ସେମ୍ ଶାଢ଼ୀ ଆପଣମାନଙ୍କୁ ଯାହାକୁ ଦରକାର। ଏଇଟା ଦେଖୁନ୍ ଆଁଚଲ, କେତେ ବଢ଼ିଆ କଟନ ପାଟ ଦେଖୁନ୍, ପୁରା ଡିଜାଇନର। ଆରଟା ଟିକେ ଜଲଦି ଜଲଦି ବୁକିଂ କରବେ ଯାହାକୁ ଦରକାର। କେତେ ବଢ଼ିଆ ଆଠ ଧଡ଼ିରେ ଅଛେ, ଆପଣମାନେ ନେଇପାରବେ। ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ତାରପରେ ଦେଖମା, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ କଟନ ପାଟ କେନ୍ତା ନାଚୁଛେ ନା, କେନ୍ତା କନସେପ୍ଟରେ ବନିଛେ ଦେଖୁନ୍, ପୁରା ବହୁତ ହି ବଢ଼ିଆ ଥିମ୍ ବେସ୍ ଶାଢ଼ୀ ମାନେ ଦେଖୁନ୍, ଏଇଟା ଆପଣମାନେ ଦେଖବାର୍ ଲାଗି ପାଇବେ। ତାରପରେ ଦେଖମା, ହାତୀ, ଘୋଡ଼ା, ଉଟ, ହରିଣ ଥାଇକି ଦେଖୁନ୍ କେନ୍ତା ବନା ହେଇଛେ ଯେ କଟନ ପାଟ ଶାଢ଼ୀଟା କେନ୍ତା ପ୍ରିମିୟମ ଦିଶୁଛେ, ମଲ୍ଟି କଲରରେ ଅଛେ, କଲର ମାନେ କେନ୍ତା ଭରା ହେଇଛେ ଦେଖୁନ୍। ଶାଢ଼ୀର ଫିନିସିଂ ଦେଖିକି ଆପଣମାନେ ଜାନି ପକାବେ କେନ୍ ଲେଭେଲର ଶାଢ଼ୀ ତାକର ଦୁକାନରେ, ଶୋରୁମରେ ତାକର ମିଲୁଛେ ଯେ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାର ପ୍ରାଇସ୍? ଇତାର ପ୍ରାଇସ୍ 10,000। 10,000 ଟଙ୍କା ପଡ଼ବା। ଇତାର କଟନ ବି ଆସବା ଆମର ପାଖେ। ଏଟା ପାଟ କଟନରେ ଅଛେ, ଆମର କଟନ ବି ଆସବା। କଟନ ବି ଆଭେଲେବଲ ଅଛେ। ଅଛି, ହଁ। ଯେନ୍ ମାନଙ୍କୁ ବିହାଘରିଆ ଦରକାର କି ବଡଘରିଆ ଲାଗି ଶାଢ଼ୀ ସୁଢ଼ା ଦରକାର ବୋଲେ ତାକର ଦୁକାନକେ ଆସିକରି ପାଖର ଆଖର ଏରିଆରେ ଅଛନ୍ ବୋଲେ ଆସିକରି ନେଇ ବି ପାରବେ। ନେଇ ପାରବେ। ଏଟା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଇତାର କଲେକ୍ସନ ବି। ଇଟାର ପ୍ରାଇସ୍ ବି 10,000 ରହେବା? ସେମ୍ 10,000। 10,000 ଟଙ୍କା ରହେବା। ତାରପରେ ଦେଖମା। ଇଟା ଦେଖୁନ୍, ହାତୀ ବର୍ଡରରେ ଅଛେ। ଏଇଟା ଦେଖୁନ୍ ଆଁଚଲ। ହାତୀ ଆଉ ହଂସ ବର୍ଡର ଅଛେ ଏଟା। ହାତୀ ଆଉ ହଂସ ବର୍ଡରରେ। ଏଇଟା ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍, ହାତୀ ଆଉ ହଂସ ବର୍ଡରରେ ବହୁତ ହି ଜବରଦସ୍ତ ଲାଗୁଛେ। ଏଟାର ପ୍ରାଇସ୍ ବି 10,000 ହେବା? ଇତାର ପ୍ରାଇସ୍ ଆସବା ଆପଣଙ୍କର 8500। ମାତ୍ର? ମାତ୍ର 8500। 8500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଅଛେ, ସବୁ ହୋଲସେଲ ପ୍ରାଇସ୍ ଆଏ ଆମର। ଆର ଯେନ୍ ମାନେ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ଇନକ୍ୱାରି ନମ୍ବର ଯେନ୍ ଅଛେ, ସେନେ କଲ୍ କରିକି ବୁଝି ବି ପାରବେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍‌ଟା ଆଉ ବଡିଟା ବହୁତ ହି ସୁନ୍ଦର ଲାଗୁଛେ, ଆପଣମାନେ ନେଇପାରବେ। ଆଉ ଆପଣଙ୍କର ଇ ଦୁକାନଟା ସମ୍ବଲପୁରରୁ କେତେ ଦୂର ହେବା? ସମ୍ବଲପୁରରୁ ଆମର ଏଟା 5 କିଲୋମିଟର, ଧନୁପାଲିରୁ 5 କିଲୋମିଟର ହେବା। ଧନୁପାଲିନୁ 5 କିଲୋମିଟର। 5 କିଲୋମିଟର। ଆଉ ସମ୍ବଲପୁର ମେନ୍ ଟାଉନରୁ ସମଲେଇ ମନ୍ଦିରନୁ ଧରି ସମଲେଇ ମନ୍ଦିରରୁ ହେଲେ 7-8 କିଲୋମିଟର। 7-8 କିଲୋମିଟର ହେଇଯିବା। ହେଇଯିବା, ହଁ। ଯେନ୍ ମାନେ ବି ଦେଖୁଛନ୍, ଯଦି ସମ୍ବଲପୁରରୁ ଆଉଛନ୍ ବେଲେ ତାଙ୍କର ଦୁକାନ 5-7 କିଲୋମିଟର ଦୂରିଆ ପଡ଼ବା। ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରି କରି ଆପଣମାନେ ଆସିପାରବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ତାଙ୍କର ଦୁକାନରେ ମିଲି ଯାଉଛେ। ଏଇ ଦେଖୁନ୍ ଆଁଚଲ, ଏଇଟା ଦେଖୁନ୍ ଦୁଲ୍ହା ଦୁଲ୍ହନ ଅଛନ୍, ଯାଉଛନ୍, ଏଟା ବିହାଘରିଆ ଶାଢ଼ୀ ଏଟା। ଏଟା ଆଁଚଲ ଦେଖିଲେ, ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ଆପଣମାନେ ନେଇପାରବେ। ଦେଖୁନ୍, ମାର୍କେଟରେ କାଇଁ ଖୋଜି ଆସବେ ବି ଏନ୍ତା ଭେରାଇଟି ଦେଖବାର୍ ଲାଗି ନା ପାନ୍, ସବୁ ସୁନ୍ଦର ସୁନ୍ଦର ନୂଆ ନୂଆ ଡିଜାଇନ। ତାରପରେ ଦେଖମା ହର୍ସ ରାଇଡିଂ, ହର୍ସ ରାଇଡିଂ ଶାଢ଼ୀ ଦେଖୁନ୍, କେନ୍ତା କେନ୍ତା ହ୍ୟାଣ୍ଡଲୁମ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର A two Z ଯାହା ଦରକାର ତାକୁ ଗୁଟେ ଦୁକାନେ ପାଇଯିବେ। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଆମେ ତ ଭିଡିଓରେ ଲିମିଟ୍ ହେଇଯିବା ଟାଇମ୍, ଆଜକା ଯେତ୍କି କଲେକ୍ସନ ଅଛେ, ଯେନ୍ କ୍ୱାଲିଟିର ଅଛେ, ଆପଣମାନେ ଦେଖେଇ ବି ନା ପାରୁଁ, ଆପଣମାନେ ଭିଜିଟ୍ କରଲେ ସବୁ କଲେକ୍ସନ ଦେଖିପାରବେ। ଏଟା ସବୁ ଟିକେ ହେଭି ରେଞ୍ଜରେ ଦେଖମା। ମିଲନ ମାନେ ସବୁ। ମିଲନ ମାନେ ଆଉ ପାଟ କଟନ। କ୍ୱାଲିଟି ବାଲା। ଏଟା ଦେଖୁନ୍ ଆଁଚଲ। ଏଟା ହେଲା ବ୍ଲାଉଜ ପିସ୍ ବି ଅଛେ ଦେଖୁନ୍ ଏଠି। ଆର ତାର ବଡି ଦେଖମା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ସୁନ୍ଦର ମିଲନ ମାନେ ବି ଦେଖବାର୍ ଲାଗି ପାଇବେ। ଏଟା ଦେଖୁନ୍ ମିଲନ ସପ୍ତାର ଶାଢ଼ୀ କେତେ ସୁନ୍ଦର ଦିଶୁଛେ, ଦେଖୁନ୍ ଆପଣମାନେ ଦେଖବାର୍ ଲାଗି ପାଇବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଏଟାର ପ୍ରାଇସ୍? 11,500 ଆସବା। 11,500 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ଆର ଏଟା ତଲକେ ଯିବା। ଷ୍ଟାର ସପ୍ତା। ଏଟା ତଲକେ ଯିବା। ଦେଖୁନ୍ ଷ୍ଟାର ସପ୍ତା, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏ ଦେଖୁନ୍ ଆଁଚଲ, କେତେ ବଢ଼ିଆ ଲାଗୁଛେ। ଏଟା ତାର ବ୍ଲାଉଜ ପିସ୍ ବି ଆସବା ଏଥି। ଛଟା ଧଡ଼ିରେ ଅଛେ, ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା। ଏଟା ହେଲା ବଡିଟା, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା ଆପଣମାନେ ଦେଖବାର୍ ଲାଗି ପାଇବେ। ଏଟାର ଦାମ କାଣା ଆସବା? ଏଟା 10,000 ଆସବା। ମାତ୍ର 10,000 ଟଙ୍କାରେ ଦେଖୁନ୍ ଟ୍ରିପଲ ଷ୍ଟାର ସପ୍ତା ଶାଢ଼ୀ ଆପଣମାନେ ଦେଖବାର୍ ଲାଗି ପାଇବେ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍‌ରୁ। ଏଟା ଅନଲାଇନ ବି ମଗେଇ ପାରବେ। ତାରପରେ ଦେଖମା କଟନ ପାଟ ନା ଏଟା? କଟନ ପାଟର ୟୁନିକ୍ ଡିଜାଇନ ଅଛି। ୟୁନିକ୍ ଡିଜାଇନ, ଡବଲ ବର୍ଡରରେ ଅଛେ। କେତେ ସୁନ୍ଦର ସୁନ୍ଦର କଲେକ୍ସନ। ଏଟା ତ ଯଦି ଆପଣ ଭଲସେ ଦେଖି ନା ପାରଲେ, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଦେଖୁନ୍ ଏଟା ଆଁଚଲ, କେତେ ସୁନ୍ଦର ଦିଶୁଛେ। ଆର ଏଟା ହେଲା ତାର ବଡିଟା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ଆପଣମାନେ ନେଇ ପାରବେ, ଡବଲ ବର୍ଡର, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ଦାମ? 7100। ମାତ୍ର 7100 ଟଙ୍କା। ବ୍ଲାଉଜ ୱାର୍କ ଅଛେ ଏଟା। ବ୍ଲାଉଜ ପିସ୍ ୱାର୍କ ଫିର ଅଛେ ଏଟା, ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଅଛେ, ଆପଣମାନେ ଦେଖବାର୍ ଲାଗି ପାଇବେ। କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ, ଆପଣମାନେ ଦେଖବାର୍ ଲାଗି ପାଇବେ। ତାପରେ ଦେଖମା, ଆପଣମାନେ ଦେଖୁଛନ୍ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍‌ରୁ ସବୁ ନ୍ୟୁ ନ୍ୟୁ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଟା ବି ଦେଖୁନ୍ କଟନ ପାଟର ସ୍ପେଶାଲ କଲେକ୍ସନଟେ ଅଛେ। ଦେଖୁନ୍ ଏଟା ତାର ବଡିଟା କେତେ ବଢ଼ିଆ ଲାଗୁଛେ, ଦେଖୁନ୍ ବହୁତ ହି ସୁନ୍ଦର ଲାଗୁଛେ। ଏଟା ଦେଖୁନ୍ ହାଇ କ୍ୱାଲିଟିର କଟନ ପାଟର ଡବଲ ବର୍ଡର ଉପରେ ଅଛେ। ଏଟା ଦେଖୁନ୍ ତାର ଆଁଚଲ ସାଇଡଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍ ତାର ଆଁଚଲ। ଏଟାର ଦାମ କାଣା ଆସବା? ଏଟା ଆସବା 6500। ମାତ୍ର 6500 ଟଙ୍କା। ଦେଖୁନ୍ କଟନ ପାଟ କେତେ ବଢ଼ିଆ ଡବଲ ବର୍ଡରରେ ଅଛେ। ତାରପରେ ଦେଖମା, ଏଟା ଦେଖୁନ୍ କଟନ ପାଟ, ଦେଖୁନ୍ ପିଙ୍କ କଲରରେ ଅଛେ। ଏଟା ବି ଦେଖୁନ୍ ବହୁତ ହି ଜବରଦସ୍ତ କଲେକ୍ସନ କଟନ ପାଟର। ଆପଣ ଦେଖବାର୍ ଲାଗି ପାଇବେ। ଏଟା ବଡି ସାଇଡ। ଏଟା ହେଲା ଦେଖୁନ୍ ଆଁଚଲ ସାଇଡଟା। ବହୁତ ହି ସୁନ୍ଦର, ପୁରା ନୂଆ ନୂଆ କଲେକ୍ସନ ଦେଖବାର୍ ଲାଗି ମିଲୁଛେ, ଆପଣମାନେ ଦେଖବାର୍ ଲାଗି ପାଇବେ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ ମାନେ। 6500 ଆସବା। ଏଟା ବି ଦେଖୁନ୍ ମାତ୍ର 6500 ଟଙ୍କା ପଡ଼ବା। ତାରପରେ ଦେଖମା ଡବଲ ବର୍ଡର, ଏଟା ବି କଟନ ପାଟରେ ଅଛେ, ବହୁତ ହି ବଢ଼ିଆ କଲରରେ ଅଛେ। ଏଟା ହଉଛେ ତାର ବଡି। ବଡିଟା। ଏଟା ହଉଛେ ଦେଖୁନ୍ ତାର ଆଞ୍ଚଲ ସାଇଡଟା। ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ଆପଣ ଦେଖବାର୍ ଲାଗି। ଏଟା ବି 6500। ଏଟା ବି ଦେଖୁନ୍ ମାତ୍ର 6500 ଟଙ୍କା ପଡ଼ବା। ତାପରେ ଦେଖମା ଆଠ ଧଡ଼ିରେ କେତେ ହେଭି ଲାଗୁଛେ ଦେଖୁନ୍ ଶାଢ଼ୀଟା, କେନ୍ତା। ପୁରା ୟୁନିକ୍ ଡିଜାଇନ ଅଛେ। ୟୁନିକ୍ ଡିଜାଇନ, କାହିଁ ଖୋଜଲେ ବି କଲେକ୍ସନ ନା ପାନ୍। ବହୁତ ହି ସାର୍ପ କାମ ହେଇଛେ, ପୁରା ବହୁତ ହି ସଫା ଅଛେ ଦିଶୁଛେ ଶାଢ଼ୀଟା। ଏଟା ବଡିଟା ସାଇଡ ଦେଖଲେ, ଏଟା ଦେଖୁନ୍ ବ୍ଲାଉଜ ପିସ୍, ଏଟା ହେଲା ଦେଖୁନ୍ ତାର ଆଞ୍ଚଲଟା। ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନଟା। ଜବରଦସ୍ତ ଲାଗୁଛେ କଲେକ୍ସନଟା, ଆପଣମାନେ ନେଇପାରବେ। ଏଟାର ପ୍ରାଇସ୍ କେତେ କହିଲେ କି? ଏଟା 10,000 ଆସବା। ଏଟା 10,000 ଟଙ୍କା ଆସିଯିବା। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଯେନ୍ ବି ନେବେ ଏଟା ପହଲା ଫାର୍ଷ୍ଟ ଟାଇମ୍ ପିନ୍ଧବେ ହେନ୍ତା କଲେକ୍ସନ। ତାରପରେ ଦେଖମା ସପ୍ଟାର ଅଛେ, ମିଲନ ସପ୍ଟାର ଡିଜାଇନ। ପୁରା ଦେଖୁନ୍ ବଢ଼ିଆ ଲାଗୁଛେ, ବଟରଫ୍ଲାଏ ଟାଇପର ଦିଶୁଛେ। ଲେକିନ୍ ସପ୍ଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବଡି ସାଇଡ, ଏ ଦେଖୁନ୍ ଆଞ୍ଚଲ ସାଇଡଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆପଣମାନେ ଏଇ କଲେକ୍ସନ ବି ନେଇ ପାରବେ। ଏଟାର ପ୍ରାଇସ୍? 9500 ଆସବା। ମାତ୍ର 9500 ଟଙ୍କା ପଡ଼ବା। ତାରପରେ ଦେଖମା ଟ୍ରିପଲ ଷ୍ଟାରରେ ଅଛେ ଏଟା ଦେଖୁନ୍। ଏ ଦେଖୁନ୍ ଟ୍ରିପଲ ଷ୍ଟାର ସପ୍ଟା, ପ୍ରିମିୟମ କ୍ୱାଲିଟିର ଟ୍ରିପଲ ଷ୍ଟାର ସପ୍ଟା। ଏଟା ଦେଖୁନ୍ ଆଞ୍ଚଲ, କିଛି ଏନ୍ତା ପ୍ରକାର ଅଛେ, ବହୁତ ବଢ଼ିଆ ଲାଗୁଛେ କଲେକ୍ସନ ବି। ଏଟା ଦାମ? 9700 ଟଙ୍କା ଆସବା। 9700 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା ବି। ତାରପରେ ଦେଖମା ଟ୍ରିପଲ ସପ୍ଟାରେ, ଆର୍ ସପ୍ଟାର ଦେଖୁନ୍ କେତେ ଫାଇନ୍ କ୍ୱାଲିଟି ଆର୍ କେତେ ବଢ଼ିଆ କଲରରେ ଅଛେ। ଦେଖୁନ୍ ସାର୍, ପସନ୍ଦ ଲାଗିଯିବା, ହେତକି ବଢ଼ିଆ ସୁନ୍ଦର କଲର, ସୁନ୍ଦର ଡିଜାଇନରେ ଅଛେ। ଆପଣମାନେ ନେଇପାରବେ ଟ୍ରିପଲ ସପ୍ଟା। ଆଉ ଏଟା ହେଲା ତାର ବଡି ସାଇଡ ଦେଖଲେ, ଏଟା ହେଲା ତାର ଆଞ୍ଚଲ ସାଇଡଟା ଦେଖୁନ୍। ଏଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ମଗେଇ ପାରବେ। ଏଟାର ଦାମ କେତେ କହିଲେ କି? ଏଟା 9600 ଆସବା। ମାତ୍ର 9600 ଟଙ୍କା ପଡ଼ବା। ତାପରେ ଦେଖମା, ଏଟା ବି ଦେଖୁନ୍ ସପ୍ଟାର ଡିଜାଇନ ଅଛେ। ଏଟା ବି ଦେଖୁନ୍ ସପ୍ଟାର ପୁରା ମିଲନର ସପ୍ଟାର ନୂଆ ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ ହାତୀ ମାନେ ଥାଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ସବୁଥି ବ୍ଲାଉଜ ପିସ୍ ଆସବା। ସବୁଥି ଏଟା ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରାବାର ବି ନା ପଡ଼େ। ସେମ୍ ଥ୍ରେଡଟା ଏଟା କଲର ମାନେ ବି ଅଛି। ସେମ୍ ଡିଜାଇନର ଏଟା ତାର କଲର ଅପସନ ମାନେ ବି ଆଭେଲେବଲ ଅଛି। ସବୁ ଡିଜାଇନର ବହୁତ ପ୍ରାୟ କଲର ଆସବା। ଏଟାର ଭିଡିଓ ଲମ୍ବା ହେଇଯିବା ବୋଲେ ଆମେ ତ ସବୁ ଖୁଲିକି ନା ଦେଖା ପାରି, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ମିଲି ପାରବା। ତାରପରେ ଦେଖମା, ଡବଲ ଷ୍ଟାର ସପ୍ଟାରେ ଅଛେ, କେତେଟା ଧଡ଼ି ଅଛେ କହୁନ୍ ତାର, କେତେ ବଡ଼ ବଡ଼ ଷ୍ଟାର ସପ୍ଟା, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଡବଲ ଷ୍ଟାର ସପ୍ଟା ବହୁତ ବଢ଼ିଆ ଦିଶୁଛେ ଦେଖୁନ୍, ପିନ୍ଧି ବେଲେ ବହୁତ ହି ସୁନ୍ଦର ଲାଗବା ଏ କଲେକ୍ସନଟା। ଏଟା ହେଲା ବ୍ଲାଉଜ ପିସ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। 9500 ଆସବା। ମାତ୍ର 9500 ଟଙ୍କାରେ ଦେଖୁନ୍ ଆପଣମାନେ ଏଟା ମଗେଇ ପାରବେ। ତାପରେ ଦେଖମା, ଏଟା ବି ଦେଖୁନ୍ ଡବଲ ଷ୍ଟାର ସପ୍ଟା, ଡବଲ ଧଡ଼ିରେ ଅଛେ, ବହୁତ ବଢ଼ିଆ ଦିଶୁଛେ ଏଟା ବି କଲେକ୍ସନ, ଡବଲ ଧଡ଼ିରେ ଡବଲ ଷ୍ଟାର ସପ୍ଟା। ଏଟା ହେଲା ଦେଖୁନ୍ ଆଞ୍ଚଲ ସାଇଡଟା କେତେ ସୁନ୍ଦର ଦିଶୁଛେ, ଆପଣମାନେ ମଗେଇ ପାରବେ। 8300 ଟଙ୍କା। ମାତ୍ର 8300 ଟଙ୍କାରେ ଡବଲ ବର୍ଡର। ତାପରେ ଦେଖମା, ଏଟା ଦେଖୁନ୍ ମିଲନର କେନ୍ତା ସପ୍ଟା କାମ କରାହେଇଛେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ଆପଣମାନେ ମଗେଇ ପାରବେ। ଏଟା ଦେଖୁନ୍ ଆଞ୍ଚଲଟା କେତେ ସୁନ୍ଦର ଦିଶୁଛେ, ଦେଖୁନ୍ ଆଞ୍ଚଲଟା ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆପଣମାନେ ମଗେଇ ପାରବେ, ଚଉଡ଼ା ଧଡ଼ିରେ ଅଛେ ମିଲନର। ତାପରେ ଦେଖମା ଅଶ୍ବିନୀ। ଅଶ୍ବିନୀ ୟେଲୋ କଲରରେ ଲାଲ ଧଡ଼ି ଆଞ୍ଚଲରେ ଅଛେ। ୟେଲୋ ଅଶ୍ବିନୀ ବହୁତ ସୁନ୍ଦର ଲାଗ୍ସି ଏଟା, ଯେନ୍ ମାନେ ନେବେ ଯେ ବହୁତ ହି ବଢ଼ିଆ ଲାଗବା କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ। ଦେଖମା ସପ୍ଟାର ଶାଢ଼ୀ ଦେଖୁନ୍, ବଡି ସାରା ସପ୍ଟା ଅଛେ ପୁରା। ଧଡ଼ି କମ୍ ଥାଇକରି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ବହୁତ ବଢ଼ିଆ ଲାଗୁଛେ ସପ୍ଟାର ଡିଜାଇନ। ସବୁ ଶାଢ଼ୀର ପ୍ରାଇସ୍ ମାନେ କୁହା ହଉଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ ସାଇଡଟା। ଜବରଦସ୍ତ ଲାଗଲା କଲେକ୍ସନଟା ଦେଖୁନ୍, ବଡି ସାରା ସପ୍ଟା। 5500 ଆସବା। ମାତ୍ର 5500 ଟଙ୍କାରେ ଦେଖୁନ୍ ସପ୍ଟା ସର୍ଟ ସର୍ଟ ଶାଢ଼ୀ। ଏ ଦେଖୁନ୍ ନର୍ତ୍ତକୀ ମାନେ ନାଚୁଛନ୍। ଏଟା ହେଲା ଦେଖୁନ୍ ଆଁଚଲ, ଆଉ ଏଟା ହେଲା ତାର ବଡି। ଦେଖୁନ୍ ମିଲନ ସପ୍ଟାରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। 9500 ମାତ୍ର। ମାତ୍ର 9500 ଟଙ୍କା। ତାରପରେ ଦେଖମା, ଏଇଟା ଦେଖୁନ୍ ଟ୍ରିପଲ ସପ୍ଟାରେ ଅଛେ, ରାମା ଗ୍ରୀନ କଲର ଅଛେ, ଆଉ ସ୍କର୍ଟ ବର୍ଡର ଟାଇପରେ ଦେଖୁନ୍ ସପ୍ଟା ଡିଜାଇନ ଅଛେ, ପୁରା ନୂଆ ଡିଜାଇନ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ବଡି। ଦେଖୁନ୍ ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। 7500। ମାତ୍ର 7500 ଟଙ୍କା। ଦେଖୁନ୍ ଆମେ ତ ସ୍ପିଡରେ ଦେଖେଇ ଦଉଛୁ, ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରବେ। ତାରପରେ ଦେଖମା, ଏଇଟା ଦେଖୁନ୍ ମିଲନର ସପ୍ଟା ଡିଜାଇନ। ଏଇଟା ଦେଖୁନ୍ ଆଁଚଲ, କ୍ଲାସିକ ଶାଢ଼ୀ ମାନେ ଏଇଟା ଦେଖୁନ୍ ସବୁ ଜାଗାରେ ଦେଖବାର୍ ଲାଗି ନାଇଁ ପାନ୍। ଏଇଟା ଆଁଚଲ ଦେଖିଲେ, ଆଉ ତାର ବଡି ସାଇଡଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇ କଲେକ୍ସନଟା ବି। 10,500। ମାତ୍ର 10,500 ଟଙ୍କାରେ ଦେଖୁନ୍। ତାରପରେ ଦେଖମା, ଏଇଟା ତ ଦେଖୁନ୍ ସବସେ ହାଇଲି ଡିମାଣ୍ଡେଡ ଶାଢ଼ୀ ଦେଖୁନ୍ ଏଇଟା। ଏଇଟା ସୋଲ୍ଡର ସପ୍ଟା ଅଛେ, ଏଇଟା ବଡି ସାରା ପୁରା ଏଇ ଡିଜାଇନ। ଛୋଟ ଛୋଟ ସପ୍ଟା ଆସବା। ହଁ। ଆର ବଡିରେ, ଏଇ ସୋଲ୍ଡରରେ ବଡ଼ ସପ୍ଟା ଆସବା। ବଡ଼ ସପ୍ଟା ଆସବା। ଏଇଟା ଡିଜାଇନର ପାଟ କଲେକ୍ସନ। ଏଇଟା ଡିଜାଇନର କଟନ ଶାଢ଼ୀ, ପାଟରେ ଆସି, ଏଇଟା କଟନରେ ଦେଖିଲି ତାର କଲେକ୍ସନଟା। ମାତ୍ର 5500। ମାତ୍ର 5500। ଦେଖୁନ୍ କେତେ ବଢ଼ିଆ ଧଡ଼ି କମରେ ଥାଇକି କେତେ ବଢ଼ିଆ ବଡ଼ ଡିଜାଇନ, କେତେ ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା, ମାଛ ଧଡ଼ିରେ ଅଛେ, ଦେଖୁନ୍ ପାଟ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଡବଲ ସପ୍ଟା ଅଛେ ଦେଖୁନ୍। ଆଉ କେନ୍ତା କାମ ହେଇଛେ କଲରରେ, ବହୁତ ବଢ଼ିଆ ଦିଶୁଛେ। 7700 ଟଙ୍କା। ମାତ୍ର 7700 ଟଙ୍କା ପଡ଼ବା। ପ୍ରାଇସ୍ ମାନେ ଆପଣମାନେ ଶୁଣୁଥାନ୍, ସବୁ ଶାଢ଼ୀର ପ୍ରାଇସ୍ ମେନସନ କରା ହଉଛେ। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। 8000 ଆସବା। କେତେ କହିଲେ? 8000। ମାତ୍ର 8000 ଟଙ୍କା। ତାରପରେ ଦେଖୁନ୍, ୟେଲୋ କଲରରେ ଅଛେ, ମାଛ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟାର ପ୍ରାଇସ୍? 7900। ମାତ୍ର 7900 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା, ଟେରାକୋଟାର ଡିଜାଇନ କରାହେଇଛେ, କେତେ ଫିନିସିଂ କାମ ଆଉ କେତେ ହେଭି କାମ ହେଇଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା 9000 ଆସବା। 9000 ଟଙ୍କାରେ ଆସିଯିବାର ଦେଖୁନ୍। ଆପଣଙ୍କର ଦୁକାନ ତ ବହୁତ ହି ଫେମସ, ଏରିଆ ତ ସମସ୍ତେ ଜାନୁଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ବହୁତ ପୁରୁଣା ଦୁକାନ ପରା। ବହୁତ ପୁରୁଣା ଦୁକାନ, ଆମର 30 ବର୍ଷ ହେଇଗଲାଣି। 30 ବର୍ଷ ହେଇଗଲାଣି ଦେଖୁନ୍, 30 ବର୍ଷ ଦୁକାନରୁ ଆପଣମାନେ ନଉଛନ୍ ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ ମାନେ ଆପଣମାନେ ପାଇପାରବେ। ତାଙ୍କର ଏକ୍ସପିରିଏନ୍ସ ଆଉ ତାଙ୍କର କ୍ୱାଲିଟି କିଏ ମ୍ୟାଚ୍ କରି ନା ପାରନ୍। ଏରିଆଟା ରଙ୍ଗେ ସମସ୍ତେ ଜାନସନ୍, ବହୁତ ହି ଫେମସ ଦୁକାନ ଏଟା। ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍, ଫ୍ୟାନ୍ସି ବର୍ଡରରେ ଅଛେ। ଏଟା ଲେଟେଷ୍ଟ ବର୍ଡର ହେ। ଲେଟେଷ୍ଟ ବର୍ଡର ଅଛେ। ଦେଖୁନ୍, ଏଟା ଜାହାନି ଫ୍ୟାନ୍ସି ବର୍ଡର, ଏନ୍ତାଟା ବହୁତ ହି ଚଲୁଛେ। ଏଟାର ପ୍ରାଇସ୍? 9500 ଆସବା। ମାତ୍ର 9500 ଟଙ୍କା। ତାରପରେ ଦେଖମା। ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍‌ର ଦେଖୁନ୍ ସ୍କର୍ଟ ବର୍ଡର ଅଛେ, ତାର ମାନେ 10 ଇଞ୍ଚି ଧଡ଼ିରେ। ଆପଣମାନେ ସିଙ୍ଗଲରେ ଦେଖିଥିବେ, ଏଟା ଦେଖୁନ୍ 10 ଇଞ୍ଚି ଧଡ଼ିରେ ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଆଁଚଲଟା ଦେଖୁନ୍, ଜଙ୍ଗଲର ଆଁଚଲ ଦେଇଛେ। ଏଟା ବ୍ଲାଉଜ ୱାର୍କ ଅଛେ ଏନ୍ତା। ଏ ବ୍ଲାଉଜ ପିସ୍ ୱାର୍କ ଅଛେ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ହୀରାକୁଦ ଡ୍ୟାମ୍, ଗାନ୍ଧୀ ମିନାର, ଜବାହରଲାଲ ମିନାର ଆଉ ହୀରାକୁଦ ଡ୍ୟାମ୍ ଥାଇକରି ଏଟାର ପ୍ରାଇସ୍? 9500 ମାତ୍ର। ମାତ୍ର 9500 ଟଙ୍କା ଦେଖୁନ୍ ପାଇଯିବେ। ତାରପରେ ଦେଖମା ଅମ୍ବ୍ରେଲା ଶାଢ଼ୀ, ଛତା ଶାଢ଼ୀ, ଡବଲ ସପ୍ଟା ଥାଇକରି ଦେଖୁନ୍, ଛତା ଥାଇକରି। ଏଇ ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। 7900 ଟଙ୍କା। ମାତ୍ର 7900 ଟଙ୍କା। ତାରପରେ ଦେଖମା, ସିଙ୍ଗଲ ଷ୍ଟାର ସପ୍ଟା ଅଛେ, ତାର ଉପରେ ଦେଖୁନ୍ ଗୁଟେ ବଢ଼ିଆ ଷ୍ଟାର ସପ୍ଟାଟେ ଅଛେ। ଆଉ କଲର ଦେଖୁନ୍, ବଡ଼ା ୟୁନିକ୍ କଲର। ଏଟା ଦେଖୁନ୍ ଆଁଚଲ, ଶାଢ଼ୀଟା ଦେଖୁନ୍, ମଡେଲ ସେଲିବ୍ରିଟି ଚଏସ୍‌ର ଶାଢ଼ୀଟେ ହେଇଛେ ଏଟା, ବଢ଼ିଆ ଲାଗବା ଶାଢ଼ୀଟା। 8800 ହେବା। 8800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖୁନ୍, ଏଟା ଗୁଟେ ଦେଖୁନ୍ ସିଙ୍ଗଲ ସପ୍ଟା ଅଛେ, ଷ୍ଟାର ସପ୍ଟା। ପାଞ୍ଚ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। 8700 ଆସବା। ମାତ୍ର 8700 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା, ଆଁଚଲ ଦେଖୁନ୍, କଲସର ଡିଜାଇନ ଅଛେ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ ଆପଣ। 7500। ମାତ୍ର 7500 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଚୂଡ଼ା ଧଡ଼ିରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, ଏଟା ଫ୍ୟାନ୍ସି ବର୍ଡରରେ ଅଛେ ଦେଖୁନ୍। ଫ୍ୟାନ୍ସି ବର୍ଡରରେ ଅଛେ, ବ୍ଲାଉଜ ୱାର୍କ ହେଇକରି ବ୍ଲାଉଜ ପିସ୍ ଫିର ୱାର୍କ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍, ମୟୂରର ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଏଟା ପାଟଲି ଆସବା। ଲେଟେଷ୍ଟ ଡିଜାଇନର ପାଟଲି ଅଛେ ଏଟା। ବହୁତ ୟୁନିକ୍ ଅଛେ ଏଟା। ଏ ଦେଖୁନ୍ ଆଞ୍ଚଲ। ବଢ଼ିଆ, ବହୁତ ୟୁନିକ୍ ଅଛେ, ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ। ଏଟା ପାଟଲି ହେ, ୟେଲୋ। ପାଟଲି। ଆଉ ଏଟା ବ୍ଲାଉଜ। ବହୁତ ବଢ଼ିଆ ଲାଗବା କଲେକ୍ସନଟା, ଆପଣମାନେ ମଗେଇ ପାରବେ ଅନଲାଇନ, ଅଫଲାଇନ। 7000 ଆସବା ମାତ୍ର। ମାତ୍ର 7000 ଟଙ୍କାରେ। ତାପରେ ଏଟା ପାଟଲି ଆସବା କି ଏଟା blouse piece work ଅଛି? Blouse piece work. ଏଟା ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍ ୱାର୍କ। ଏଟା ବ୍ଲାଉଜ ପିସ୍ ଆସବା ଏଟା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟା ହେଲା ତାର ବଡିଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର। ଏଟା ଆସବା 8000। ମାତ୍ର 8000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖୁନ୍, ଷ୍ଟାର ସପ୍ଟା ଅଛେ, ସିଙ୍ଗଲ ଷ୍ଟାର ସପ୍ଟା, କଲର ଦେଖୁନ୍, ଲାଇଟ୍ ବେବି ପିଙ୍କରେ ଅଛେ, ମେଜେଣ୍ଡା କଲର ଟାଇପରେ ଯିବା ଏଟା। ଦେଖୁନ୍ ଆଞ୍ଚଲ ଆଉ ବଡିଟା। 8800 ଆସବା। ମାତ୍ର 8800 ଟଙ୍କାରେ ଆପଣମାନେ ମଗେଇ ପାରବେ। ସ୍ପିଡରେ ଦେଖା ହଉଛେ, ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ତାପରେ ଦେଖୁନ୍, ପାଟ ଧଡ଼ିରେ ଅଛେ, ରାମା ଗ୍ରୀନ କଲରରେ, ବହୁତ ହି ସୁନ୍ଦର। ଏନ୍ତା ଧଡ଼ିର ଡିମାଣ୍ଡ ବହୁତ ଅଛି, ସବୁ ଜାଗାରେ ମିଲେ ବି ନାଇଁ। ଦେଖୁନ୍, ଏଟା ଆଞ୍ଚଲ, ଆଉ ଏଟା ହେଲା ବଡିଟା, ଏକ ନମ୍ବର ଲାଗୁଛେ କଲେକ୍ସନ। 7300 ଟଙ୍କା। ମାତ୍ର 7300 ଟଙ୍କା। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ସପ୍ଟାଟେ ଅଛେ, ଲାଇନିଂ ସପ୍ଟା। ଆଉ ଏଟା ଦେଖୁନ୍, ହାଫ ହାଫ ଟାଇପର ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଆଉ ଏଟା ହେଲା ଫୁଲ ବଡି। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟାର ଦାମ? 9000। ମାତ୍ର 9000 ଟଙ୍କା। ଦେଖମା, ଏବେ ଦେଖମା ପାଟ କଲେକ୍ସନ ନାଇଁ? ପାଟ କଲେକ୍ସନ ଦେଖମା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ପାଟ ମାନେ ବି ଦେଖୁନ୍। ହାଫ ଟିସୁରେ ଆସବା। ଏଟା ହାଫ ଟିସୁରେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ୟୁନିକ୍ ଡିଜାଇନ ମାନେ ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଉ ବଢ଼ିଆ, ବହୁତ ବଢ଼ିଆ ୟୁନିକ୍ ଡିଜାଇନରେ ଅଛେ। ହାଫ ଟିସୁ ଦେଖୁନ୍। ହାଫ ଟିସୁରେ ବହୁତଟେ କଲେକ୍ସନ ଅଛେ। ସବୁ ତ ଏତେ ଦେଖେଇ ନାଇଁ ହୁଏ। ବାକି ସବୁ ଗୋଟେ ଗୋଟେ ଖୋଲି ଖୋଲି ଦେଖେଇ ଦଉଛେ। କେନ୍ ହେଲେ କଷ୍ଟମର ବି ତାଙ୍କର ଦୁକାନେ ଲାଗିଗଲେନ, ସକାଲୁ ଭିଡ଼ ବି ହେଇଗଲେନ, ସେଥିଲାଗି ଆମେ ଲିମିଟେଡ କଲେକ୍ସନ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ପ୍ଲେନରେ ସବୁ କଲର ଆମର ପାଖେ ଆସବା। ଆଭେଲେବଲ ଅଛି। ଦେଖୁନ୍, ସକାଲୁ ସକାଲୁ ତାଙ୍କର ଦୁକାନକେ ଆଇବେ ବେଲେ କଲେକ୍ସନ ଦେଖୁନ୍, କେତେ କଷ୍ଟମର ବି ଆସିଗଲେନ, ଜୁଗିଛନ୍। ଆପଣମାନେ ବି ଯଦି ଆସବେ ବେଲେ ଏନ୍ତା ବସିକିରି ଆରାମସେ ବାଛି ବାଛି ନେଇ ପାରବେ। ତାରପରେ ଦେଖମା, ସବୁ କଲର ଅଛି ଦେଖୁନ୍ ଏଟା। ସବୁ କଲର ଅଛି ଏଟା। ଆହୁରି ବି ବହୁତଟେ କଲର ଅଛି, ସବୁ ତ ଏତେ ଦେଖେଇ ନାଇଁ ହୁଏ। ଏଟା ହାଫ ଟିସୁର ଦେଖୁନ୍। ସବୁ ହାଫ ଟିସୁ ଏଟା। କେତେଟା କଲର ଅପସନ ଆଭେଲେବଲ ଅଛି। ଯେନ୍ଟା ବି ପସନ୍ଦ ଲାଗୁଛେ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ, ଆପଣଙ୍କୁ ତାର ଆଞ୍ଚଲ ସାଇଡର ପୁରା ଫଟୋ ମିଲିଯିବା, ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍। ଦେଖୁନ୍, ହାଫ ଟିସୁର କଲର ଅପସନ ମାନେ ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଆପଣମାନେ ଦେଖବାର୍ ଲାଗି ପାଇବେ। କେତେ ସୁନ୍ଦର ଲାଗୁଛେ। ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ଫଟୋ ପଠାଉନ୍। ଏଟା ଆସବା, ଖାଲି ପାଟରେ ଆସବା ଏଟା। ଏଟା ପିଓର ପାଟ। ପିଓର ପାଟ ଆସବା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ଏଇ ଶାଢ଼ୀ ମାନେ ଯଦି ପ୍ରାଇସ୍ ନାଇଁ କୁହା ହେଇ, ଆପଣମାନେ ଫୋନ କରିକି ପଚରାଇ ପାରବେ, ଏଟାର ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦିଆ ହେବା। ତାରପରେ ଦେଖୁନ୍, ଏଟା ବି ଗୁଟେ ହାଫ ଟିସୁରେ ଅଛେ, କେତେ ବଢ଼ିଆ କଲର ଅଛେ, ସବୁ ନୂଆ ନୂଆ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଆଉ ଏଟା ହେଲା ବଡି ସାଇଡଟା ଦେଖୁନ୍, ପିଓର ଏଟା ହାଫ ଟିସୁ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ସବୁ ଲେଟେଷ୍ଟ ଆଉ ନୂଆ ନୂଆ ଡିଜାଇନ, ଯେନ୍ଟା ତାର 2026ରେ ଚଲବା, ହେଇ କଲେକ୍ସନ ମାନେ ତାକର୍ ଇହାନି ପହଞ୍ଚି ଗଲାନ। ଏ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଏଟା ବି। ଏ ଦେଖୁନ୍ ଆଞ୍ଚଲ। ଏଟା blouse work. Blouse piece work ଆସବା। ଏଟା ହାଫ ଟିସୁରେ ଅଛେ। ଏଟା ହେଲା ତାର ବଡିଟା। ଲାଇଟ୍ କଲର ଅଛେ, ବଢ଼ିଆ ଦିଶୁଛେ। ହେତେ ତ ଭିଡିଓ ପୁରା ଲଙ୍ଗ ହେଇଯିବା। ବହୁତ ଲମ୍ବା ହେଇଯିବା। ସିଧା ସିଧା ଆମେ ଦେଖେଇ ଦଉଛୁ। ଏଟାର ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ମିଲିଯିବା। ଆପଣଙ୍କୁ ଦେଇପାରମୁ। ପଠାବେ ଫୁଲ ଫଟୋ। ଫୁଲ ଫଟୋ ମିଲିଯିବା। ଯେନ୍ସିଟା ପସନ୍ଦ ଲାଗ୍ବା ସ୍କ୍ରିନଶଟ କରବେ, ପଠାବେ। ଦେଖୁନ୍, ଭିଡିଓ କଲର ବି ସୁବିଧା ଆଭେଲେବଲ ଅଛେ। ଦେଖୁନ୍, ଭିଡିଓ କଲରେ ବି ଆପଣମାନେ ଦେଖୁନ୍ କହିଲେ ଏଟା ଆପଣଙ୍କୁ ଭଲସେ ଦେଖେଇ ଦିଆହେବା। ଦେଖୁନ୍, ପିଓର ପାଟ, ସବୁ ନୂଆ ନୂଆ ଡିଜାଇନ ଦେଖୁନ୍। ମାର୍କେଟ କଲେକ୍ସନ ତ ବହୁତଟେ ଅଛେ ଆମର ପାଖେ, ବାକି ଏତେ ଦେଖେଇ ନାଇଁ ହୁଏ। ଏଟା କଲେକ୍ସନ ପାଟର ଆହୁରି ବି ଅଛେ ବହୁତଟେ। ଏଟା ଖାଲି ଦୁକାନ ଏତ୍କି ଧରିଛେ, ବାକି ତାକର ଷ୍ଟକ୍ ଗୁଦାମରେ ଆଉ ବି ଭରିଛେ। ଏ ଦେଖୁନ୍, କେତେ ବଢ଼ିଆ ଗୋଟେ ଫ୍ୟାନ୍ସି ପାଟ, ମାନେ ସବୁ ନୂଆ ନୂଆ ଡିଜାଇନର ଦେଖୁନ୍, ପିଓର ପାଟ ଏଟା ସବୁ କଲେକ୍ସନ। ବହୁତ ସାରା କଲେକ୍ସନ ଆଭେଲେବଲ ଅଛେ, ଏକ ସେ ଏକ କଲେକ୍ସନ। ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ଫଟୋ ପଠାଉନ୍, ଆପଣଙ୍କୁ ପୁରା ଫଟୋ ମିଲିବା। ଏଟା ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ପୁରା ଫଟୋ ମିଲିବା, ଆପଣଙ୍କୁ ହୋଲସେଲ ଦାମ ବି ବତେଇ ଦିଆହେବା। ଆପଣଙ୍କୁ ପସନ୍ଦ ଲାଗଲା ପରେ ଆପଣମାନେ ଅନଲାଇନ ନେବେ ୟା ତାଙ୍କର ଦୁକାନକେ ଆସିକି ନେଇ ପାରବେ। ଏଟା ଦେଖୁନ୍, ମିଲନର ସପ୍ଟା ଅଛେ। ଏଟା ଦେଖୁନ୍, କେତେ ବଢ଼ିଆ କଲରରେ ଅଛେ। ତାରପରେ ଦେଖମା। ମିକ୍ସ ପାଟ ଗୁଡ଼ା ଦେଖିଦେମା। ମିକ୍ସ ପାଟଟା, ଏଟା ଦେଖଲା ପିଓର ପାଟ। ଆଉ ଇ ନବକୋଠିର ତ ବହୁତ ହି ହାଇଲି ଡିମାଣ୍ଡ ଅଛେ। ଦେଖୁନ୍, ଯେତେବେଲେ ଆମର ଏଟା ମାଧୁରୀ ଦୀକ୍ଷିତ ପିନ୍ଧିଥିଲେ ନା ଏଟା, ଏନ୍ତା ଟାଇପର କଲେକ୍ସନ। ଏଟା ଆଞ୍ଚଲ ଆଉ ବଡି ଦେଖୁନ୍, ମାଧୁରୀ ଦୀକ୍ଷିତ ଯେନ୍ ପିନ୍ଧିଥିଲେ, ଏକ୍ଜାକ୍ଟ ପୁରା ସେମ୍ କଲେକ୍ସନ ଏଟା। ଦେଖୁନ୍, ମିକ୍ସ ପାଟରେ ଆଭେଲେବଲ ଅଛେ। ଆଉ ଏଟା ବହୁତ ହି କମ୍ ପ୍ରାଇସରେ ଆପଣଙ୍କୁ ମିଲିଯିବା। ଏଟା ସବୁ ଆମର କଲେକ୍ସନ ଅଛେ। ଏଟା ମିକ୍ସ ପାଟ କଲେକ୍ସନ ଏଟା? ସବୁ ମିକ୍ସ ହେ। ଲେକିନ୍ ଦେଖୁନ୍, ପିଓର ଲେଖେ ଲାଗୁଛେ, କହେଲେ କି ଜାନି ପକାବେ, କହେଲେ କି ଜାନବେ ମିକ୍ସ କଲେ ପାଟ ବୋଲି। ଲେକିନ୍ ମିକ୍ସ ପାଟ ଦେଖୁନ୍, କେନ୍ କ୍ୱାଲିଟିର, କେନ୍ ଲେଭେଲର ମିଲୁଛେ ତାଙ୍କର ଦୁକାନରେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନ ମାନେ। ଏ ଧଡ଼ି ସପ୍ତା ମିକ୍ସ ପାଟ। ସପ୍ତା ଉପରେ ଅଛି। ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଆପଣମାନେ ଦେଖବାର୍ ଲାଗି ପାଇବେ। ତାରପରେ ଦେଖମା। ଏଟା ଡବଲ ବର୍ଡରରେ ଆସବା, କୋଣାର୍କ ଡିଜାଇନର ମିକ୍ସ। ଡବଲ ବର୍ଡର କୋଣାର୍କ ଡିଜାଇନର ମିକ୍ସ ଅଛି ଏଟା। ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ବଡି ସାଇଡଟା ଦେଖୁନ୍, ଡବଲ ବର୍ଡରରେ କୋଣାର୍କ ଚକ୍ର ଅଛି। ତାରପରେ ଦେଖମା, ଆପଣମାନେ ଦେଖୁଛନ୍ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ। ଏଇଟା ଦେଖୁନ୍, ଡବଲ ବର୍ଡରରେ ଦେଖୁନ୍, ମାଛ ଧଡ଼ିରେ ମିକ୍ସ ପାଟ, କେତେ ସାରା କଲେକ୍ସନ ଅଛେ ଦେଖୁନ୍। ହୋଲସେଲର ପରେ ହୋଲସେଲର ନୁ ହିଁ ଦେଖୁଛନ୍, ଡାଇରେକ୍ଟ ସିଧା ହୋଲସେଲର ନୁ ଆପଣମାନେ ବହୁତ ହି ଶସ୍ତା ଦାମରେ ଏଟା ସବୁ କଲେକ୍ସନ ନେଇ ପାରବେ। ଏଟା ପାଟଲିରେ ଆସବା। ୟୁନିକ୍ ୟୁନିକ୍ ଡିଜାଇନ ଅଛି। ବହୁତ ୟୁନିକ୍ ୟୁନିକ୍। ଏଟା ପାଟଲି ପାଟ, ରେଞ୍ଜ ବି ତାର ବହୁତ ହି ଶସ୍ତା ଆସି। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟାର ବହୁତଟେ କଲେକ୍ସନ ଅଛେ, ବାକି ଗୁଟେ ଗୁଟେ ପିସ୍ ଦେଖେଇ ଦଉଛେଁ, ଜାନି ପାରବେ ବୋଲି। ନହେଲେ ବହୁତଟେ କଲେକ୍ସନ। ଏତାର କଲର ଅପସନ, ଏତାର ଭେରାଇଟି ବି ସବୁ ଆଭେଲେବଲ ଅଛେ। ସବୁ ଡିଜାଇନର ଆମର ନେ ମିଲି ପାରବା ଆପଣଙ୍କର ପାଖକୁ। ଦେଖୁନ୍, ଏଟା କୋଣାର୍କ ସପ୍ତାରେ ଅଛି। ଏ ସବୁ କମ୍ ପ୍ରାଇସରେ ଆଏସି। ଏନ୍ତା ବ୍ୟବହାର ଦେବାର୍ ଲାଗି ବି। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଟା ପିଓର ପାଟ ଆସବା ନା? ଏଟା ପିଓର ପାଟ। ପିଓର ପାଟ ଦେଖଲେ ଜନା ଯାଉଛେ, ତାର ଲେଭେଲ ଦେଖଲେ, ତାର ସାଇନିଂ ଦେଖଲେ ଜନା ଯାଉଛେ। ଏ ଦେଖୁନ୍ ଆଁଚଲ, ଟ୍ରିପଲ ସପ୍ତାରେ ଅଛେ, ମିଲନ ସପ୍ତାରେ ଅଛେ, ଦେଖୁନ୍ ପିଓର ପାଟ। ପ୍ଲେନରେ ତ ଆମର ପାଖେ ବହୁତଟେ କଲେକ୍ସନ ଅଛେ, ଏନ୍ତା ପ୍ଲେନ୍ ଡିଜାଇନ ମାନେ। ଏତାର ସବୁ କଲର ବି ବାହାରବା। ସବୁ କଲର, ସବୁ ଡିଜାଇନ ତ ଦେଖେଇ ନାଇଁ ହୁଏ। ଗୁଟେ ଖାଲି ଆପଣଙ୍କୁ ସାମ୍ପଲ ପିସ୍ ଦେଖେଇ ଦିଆଯାଉଛି, ଯେହେତୁ ଆଭେଲେବଲ ଅଛେ ବୋଲି ଏଟା। ସବୁ ଡିଜାଇନର ଗୋଟେ ଗୋଟେ ସାମ୍ପଲ ଦେଖା ହେଇଛେ। ଆପଣ ଭିଜିଟ କରବେ, ସବୁ କଲେକ୍ସନ ନିଏ ନିଏ ଦେଖି ପାରବେ। ଦେଖି ପାରବେ। ଏଟା ଦେଖଲେ ମିକ୍ସ ପାଟ, ତାରପରେ ଦେଖମା ଆମେ ଫୁଲ ଟିସୁଟା କେତେଟା କଲେକ୍ସନ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଏଟା ଫୁଲ ଟିସୁ ପେରେ ପେରେ ମଡେଲର ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଫୁଲ ଟିସୁର କଲେକ୍ସନ ବି ଦେଖୁନ୍, ଜବରଦସ୍ତ ଜୋରଦାର କଲେକ୍ସନ ଆଭେଲେବଲ ଅଛେ। ଫୁଲ ଟିସୁରେ ବି ବହୁତଟେ କଲେକ୍ସନ ଅଛେ। ସବୁ ତ ହେତେ ଖୁଲି କିଲି ଦେଖେଇ ନାଇଁ। ଏଟା ଆପଣ ଖାଲି ଏନ୍ତେ ଦେଖେଇ ଦଉଛନ୍, ଆପଣଙ୍କୁ ଆଇଡିଆ ହେଇଯିବ ଏନ୍ତା ମିଲସି ବୋଲି। ଦେଖୁନ୍ କେତେ ବଢ଼ିଆ ଗୋଟେ ଫୁଲ ଟିସୁର କଲେକ୍ସନ ଆଭେଲେବଲ ଅଛେ। ସବୁ ଜିନିଷ ତ ଦେଖେଇ ନାଇଁ ହୁଏ। ଆମର ଡ୍ରେସ ସେଟରୁ ନେଇକରି ଆପଣଙ୍କର ଲୁଙ୍ଗି, ଧୋତି, ଗାମଛା, ଓଢ଼ନୀ, ପାଟ ଥାନ ସବୁ ଅଛେ। ପାଟ ଡ୍ରେସ, ସବୁ ଭେରାଇଟି ଆପଣ ସବୁ ଭେରାଇଟି ମିଲିଯିବା ଦେଖୁନ୍। ପାଟ ଓଢ଼ନୀ ବି ମିଲବା ଆମର ପାଖେ। ସବୁ ଭେରାଇଟି ମିଲି ପାରବା। ମିଲି ପାରବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ଏଟା ନବକୋଠିର ଫୁଲ ଟିସୁ ବି ଅଛେ। ନବକୋଠିର ବି ଫୁଲ ଟିସୁ ଆଭେଲେବଲ ଅଛେ ଦେଖୁନ୍। ଏଟାର କଲର ଅପସନ ବି ଅଛେ ବହୁତ। ବହୁତ ସାରା କଲର ଅପସନ, ବହୁତ ସାରା ଭେରାଇଟି ଆପଣମାନେ ଦେଖବାର୍ ଲାଗି ପାଇବେ। ସବୁ ଗୁଟେ ଦୁକାନ ହିଁ ମିଲିଯିବା ଆପଣଙ୍କୁ, କାହିଁ ଯିବାର ବି ନା ପଡ଼େ। ଆଉ କ୍ୱାଲିଟି ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟି ମିଲି ଯାଉଛେ। ଫୁଲ ଟିସୁର ବି ଦେଖୁନ୍, ସବୁ ଭେରାଇଟି ଖାଲି ଆପଣଙ୍କୁ ଟିକେ ଟିକେ ଖାଲି ଦେଖେଇ ଦିଆ ଯାଉଛେ। କ୍ୱାଲିଟି ଉପରେ ଆମର ତ କମ୍ପ୍ରୋମାଇଜ ନାଇଁ ନ। ବାକି ଆପଣ ସବୁ ଲେଟେଷ୍ଟ ଭେରାଇଟି ମିଲବା ଆପଣଙ୍କୁ। ଲେଟେଷ୍ଟ ଭେରାଇଟି ଦେଖୁନ୍। ଫୁଲ ଟିସୁର ବି ଦେଖୁନ୍, କେତେ ସାରା ଭେରାଇଟି, ଲେଟେଷ୍ଟ ଭେରାଇଟି ସବୁ ଦେଖବାର୍ ଲାଗି ପାଇବେ। ତାରପରେ ଦେଖୁନ୍, ଏଟା ପେରେ ପେରେ ମଡେଲ ଅଛେ, ସପ୍ଟା ଡିଜାଇନ ଅଛେ, ମାଛର ଡିଜାଇନ ହଉଛେ, କେନ୍ତା କରା ହେଇଛେ ଦେଖୁନ୍ କାମଟା। ବହୁତ ହି ୟୁନିକ୍ ଡିଜାଇନ, ଆଉ ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ। ଦେଖୁନ୍ ଆଁଚଲ, ବହୁତ ହି ହେଭି ଲାଗୁଛେ ଦେଖୁନ୍ କଲେକ୍ସନଟା, ଫୁଲ ଟିସୁରେ ଅଛେ, ବହୁତ ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଉତ୍କଳ ଲକ୍ଷ୍ମୀ ଫୁଲ ଟିସୁ। ଉତ୍କଳ ଲକ୍ଷ୍ମୀରେ ଫୁଲ ଟିସୁ। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଉତ୍କଳ ଲକ୍ଷ୍ମୀରେ ଫୁଲ ଟିସୁ। ତାରପରେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ବଡିଟା, ଏଟା ଦେଖୁନ୍ ଆଁଚଲ ସାଇଡଟା, ଏଟା ହେଲା ତା ବଡିଟା ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନ ମାନେ। ଦେଖୁନ୍, ନବକୋଠିରେ ଅଛେ ଦେଖୁନ୍, ଏଟା ଦେଖା ହେଇଥିଲା, ଆମେ ମିକ୍ସ ଦେଖା ହେଇଥିଲା, ଦେଖୁନ୍ ଫୁଲ ଟିସୁରେ ଅଛେ ଦେଖୁନ୍, ଏଟା ଦେଖୁନ୍ ଲାଇଟ୍ ଲାଇଟ୍ କଲର ଅଛେ ଦେଖୁନ୍, ଲେମନ ଟାଇପର କଲର ଅଛେ ଦେଖୁନ୍। ଏଟା ବି ଦେଖୁନ୍ ଫୁଲ ଟିସୁ, କେତେ ବଢ଼ିଆ ଗୋଟେ ନୂଆ ନୂଆ କଲର, ଲେଟେଷ୍ଟ କଲର ମାନେ ସବୁ ନୂଆ ନୂଆ ଆସିଯାଇଛେ। ବହୁତଟେ ଫୁଲ ଟିସୁରେ ଅଛେ, ଏତେ ତ ଦେଖେଇ ନାଇଁ ହୁଏ। ଯେତେ ଅଛେ ଆମେ ଏନୁ ଖାଲି ଆଇଡିଆ ଲାଗି ଦେଖୁନ୍, ସବୁ ପ୍ରକାର କଲେକ୍ସନ ଆପଣଙ୍କୁ କିଛି କିଛି ଦେଖେଇ ଦିଆଲା ଦେଖୁନ୍। ବାକି ଆମର ନେ ସବୁ ଡ୍ରେସ ସେଟ୍ ବି ଆପଣଙ୍କର ଆସବା, ଏଟା ଡ୍ରେସ ସେଟ୍ ମାନେ ମିଲି ଯାଇ ପାରବା। ଡ୍ରେସ ସେଟ୍ ସବୁ ସପ୍ତାରେ ବି ଡ୍ରେସ ସେଟ୍ ମିଲି ଯାଇ ପାରବା। ସବୁ ମିଲିଯିବା ଦେଖୁନ୍। ଆପଣଙ୍କର ଏନ୍ତା ଲୁଙ୍ଗି ମାନେ ବି ଏଇଟା ଥାକ୍ ଥାକ୍ ଅଛେ ପୁରା ଲୁଙ୍ଗି ସବୁ, ସବୁ ହୋଲସେଲ ହେ ଆମର ସବୁ। ସବୁ ହୋଲସେଲ କାଉଣ୍ଟର, ଆପଣମାନେ ଆସିକି ତାଙ୍କର ଦୁକାନ ମାନେ ଅଛି। ହୋଲସେଲ ରେ ଆପଣମାନେ ସବୁ ପ୍ରକାରର କଲେକ୍ସନ ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ତ କଲେକ୍ସନ ଆଉ ବି ଅଛେ, ଲେକିନ ସବୁ ତ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ସେ। ଫେର୍ ନେକ୍ସଟ ଭିଡିଓରେ ବାକି କଲେକ୍ସନ ମାନେ ଆପଣମାନଙ୍କୁ ସେଟା ଦେଖବାର୍ ଲାଗି ମିଲବା। ଆର୍ ଯଦି ବି ତାଙ୍କର ଦୁକାନକେ ଆସବେ ବେଲେ ଇ ସବୁ ପ୍ରକାର କଲେକ୍ସନ ଆପଣମାନେ ନିଆ ନିଆ ଦେଖି ଦେଖି ଆପଣମାନେ ବାଛି ବାଛି ନେଇ ପାରବେ। ଆର୍ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗଲା, ଯଦି ଆପଣମାନେ ପସନ୍ଦ କରୁଛନ୍, ଯଦି ଅନଲାଇନ ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠଉନ୍, ଆଉ ଆଡ୍ରେସ ପେମେଣ୍ଟ ଦେଇକରି ଅର୍ଡର କରବେ। ଯଦି ତାର ପ୍ରାଇସ୍ ନାଇଁ କୁହା ହେଇ, ଆପଣମାନଙ୍କୁ ପ୍ରାଇସ୍ ବତେଇ ଦିଆହେବା। ପସନ୍ଦ ଲାଗଲା ବାଦ ଆପଣ ପେମେଣ୍ଟ କରିକି ଆଡ୍ରେସ ଦେଇକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ଅନଲାଇନ ପହଞ୍ଚେଇ ଦିଆହେବା। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଭିଡିଓ ଯଦି ଆପଣ ଫେସବୁକ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୟ ମା ସମଲେଇ।